ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ରଞ୍ଜିତା ଆପଣମାନଙ୍କୁ ସବକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ରଞ୍ଜିତାସ୍ ଲାଇଫଷ୍ଟାଇଲ୍ରେ। ତ ଆଜି ହଉଛେ ମୋର୍ ଦିଅରର ରିସେପସନ୍। ତ ମୁଇଁ ଏଇଟା ରେଡ଼ି ହେଇଗଲିନ। ତ ରିସେପସନ୍ କେନ୍ତା କେନ୍ତା ହେବା ଦେଖାମି ସବୁ, ଆଉ ତାର୍ ସାଙ୍ଗେ ପିନ୍ଧାନିର ଭିଡ଼ିଓ ବି ଟିକେ ଆଡ଼୍ କରିଛେଁ, ସେଟା ବି ଦେଖିଦେବେ। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା ବେଲେ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଦେଖୁନ୍ ଭିଡ଼ିଓ, ବହୁତ ଭଲ୍ ଲାଗବା। ଆଉ ଏଇଟା ହଉଛେ ମୋର୍ ଆଜିର ଲୁକ୍, କେନ୍ତା ଅଛେ କମେଣ୍ଟ କରିକି ଜଣାବେ। ତ ଭେଟୁନ୍ ମୋର୍ ହଜବେଣ୍ଡକେ, ଆଜି ଆସିଛନ୍ ସେ ରିସେପସନ୍ ଦିନ। ମୁଇଁ ତ ହଲ୍ଦି ଦିନୁ ଆସିଥିନିନ। ଓଏଏସ୍ ଅଫିସର ମାନଙ୍କର୍ ୱାର୍କ ସେଡ୍ୟୁଲ୍ ତ ଜାଣିଥିବେ, ବହୁତ ବିଜି ରହେସନ୍ ସେ। ଆଉ ଏଇଟା ଆମର୍ ବେବି, ଆମର୍ ଇସିକା ଡଲ୍, କେତେ କ୍ୟୁଟ୍ ଲାଗୁଛେ ରେଡ୍ କଲର୍ ଫ୍ରକ୍ରେ। ତ ଠିକ୍ ଅଛେ, ଚାଲ ଦେଖଉଛେଁ ରିସେପସନ୍ କେନ୍ତା କେନ୍ତା ହେବା ଯେ। ଏନ୍ଜୟ କରୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ଆଉ ଏଟା ହଉଛନ୍ ଆମର୍ ଦେବର ଆଉ ଦେବରାନୀ, ଆଜି ତାଙ୍କର୍ ରିସେପସନ୍। ଏଟା ସବୁ ଆମର୍ ଦେରେନ୍ ଜେଠେନ୍ ଗ୍ରୁପ୍। ତ ଇଟା ମ୍ୟାରେଜ୍ ଦିନ ଆମେ ସବୁ ଦେରେନ୍ ଜେଠାନ୍ ମାନେ ପିନ୍ଧାନି ଘର୍ ଯିବାର୍ ଲାଗି ବାହାରିଛୁଁ। ଏଟା ଦୁଇଟା ମୋର୍ ଦେରେନ୍ ମାନେ ନାନୀ ମାନେ, ଆଉ ଏଟା ଗୁଟେ ତ ନାନୀ ଜାନିଥିବ, ଆଉ ଏଟା ନାନୀର ଝିଅ ନିକା, ଆଉ ଏଟା ମୋର୍ ବେବି ରିଷିକା। ତ ଏଟା ସମସ୍ତେ ଆମେ ବାହାରି ଗଲୁନ ପିନ୍ଧାନି ଘର୍ ଯିବାର୍ ଲାଗି। ତମିଆ, ମୋର୍ ଦେରେନ୍ ଘରର୍ ଘର୍। ତ ଏଟା ସମସ୍ତେ ଆସିକି ପହଞ୍ଚି ଗଲୁନ ଆମେ ତମିଆରେ। ତ ଏଟା ସବୁ ପିନ୍ଧାନି ବାଲିକୁ ଇ ଜାଗାରେ ଖାନା ବାନା ଦେବାର୍ ଲାଗି ଏଟା ସବୁ ୱେଟ୍ କରିଛୁଁ ସମସ୍ତେ। ଏଟା ଆମର୍ ଫ୍ୟାମିଲି, ମୋର୍ ଶାଶୁଘର୍ ଫ୍ୟାମିଲି ସମସ୍ତେ ଏଟା, ମୋର୍ ଦେରେନ୍ ଜେଠାନ୍ ମାନେ ସମସ୍ତେ ଏଟା। ଏଟା ମୋର୍ ଲୁକ୍ ଆଜିର କେନ୍ତା ଲାଗୁଛେ କମେଣ୍ଟ କରିକି ଜଣାବେ ପିନ୍ଧାନିର। ଏଟା ସମସ୍ତେ ପିନ୍ଧାନି ଗ୍ରୁପ୍ ବସିଛୁଁ। ଏବେ ଟିଫିନ୍ ଖାଇକି ବାହାରମା, ତାର୍ ପରେ ମୋର୍ ଦେରେନ୍ ଘରକେ ପ୍ରସେସନ୍ ପିନ୍ଧାନିର। ଯେତ୍କି ହେବା ଟିକେ ଟିକେ ଭିଡ଼ିଓ ସୁଟ୍ କରିକିରି ଦେମି। ତ ଏଟା ସମସ୍ତେ ବାହାରି ଗଲୁନ ପ୍ରସେସନ୍ ପିନ୍ଧାନି ମୋର୍ ଦେରେନ୍ ଘରକେ ଯିବାର୍ ଲାଗି। ତ ଏନ୍ଜୟ କରୁନ୍ ଭିଡ଼ିଓକେ। ପ୍ରଶାନ୍ତ କେନ୍ ଗଲା? ପ୍ରଶାନ୍ତ ଘରେ। ବଜା ହୋ, ବଜା। ଖାଲି ଶୀତଲାନେ ଆରମ୍ଭ କର। ତ ଏଟା ହଉଛେ ମୋର୍ ଦେରେନ୍, ଆଉ ଏଟା ଆସିକି ପହଞ୍ଚି ଗଲୁନ ତାକର୍ ଘରେ। ଏଟା ଚାଲିଛେ ପିନ୍ଧାନିର ସବୁ ରସମ୍।